ଟିପ୍ସ ନମ୍ବର 1 ଫ୍ରେଣ୍ଡ ମାନେ, ଏଇଟା ଭାଲ୍‌ର ପ୍ୟାକେଟ୍‌କେ ନେଇକରି ଅଛେ। ଏଇ ଭାଲ୍‌ର ପ୍ୟାକେଟ୍‌କେ ଆମେ କିନି କେନ୍ତା ବ୍ୟବହାର କର୍ମା ଫ୍ରେଣ୍ଡ ମାନେ, ଦେଖୁନ୍। ଏଇଟା କଟ୍ କରିଦେବି କଇଁଚିରେ। ଆଉ ଫ୍ରେଣ୍ଡ ମାନେ, ଏନ୍ତା ପ୍ୟାକେଟ୍ ମାନେ ଆମେ କିଛି ସାମାନ ଦୁକାନରୁ କିଣି ଆନସୁଁ ବେଲେ ତାହାକେ କିନି ଆମେ ଫୋଫାଡ଼ି ଦେସୁଁ। ଏନ୍ତା ନି ଫୋଫାଡ଼ି କରି କିନି ଆମେ ଘରର କିଛି କିଛି ୟୁଜ୍‌ରେ ଲଗାମା। ଆମର୍ ଏନ୍ତା ଜିନିଷ୍ ମାନକେ କିନି ବହୁତ ମାନେ ଘରର୍ ଅର୍ଗାନାଇଜ୍ ବନି ଯାଏସି। ଆଉ ଫ୍ରେଣ୍ଡ ମାନେ, ଆମର୍ ମନି ବି ସେଭ୍ ହେଇଯିବା। ଆମେ ଯେନ୍ଟା ବାହାର୍ ଆଡ଼ୁ ଆମେ ଅର୍ଗାନାଇଜ୍ ମାନେ କିଣି ଆନମା କିନି ଫ୍ରେଣ୍ଡ ମାନେ, ଏନ୍ତା ଆମେ ଟିକେ ଟିକେ ମେହନତ୍ କର୍ମା ହେଲେ ଆମକୁ କିଣି ନି ପଡ଼େ। ଦେଖୁନ୍ ଫ୍ରେଣ୍ଡ ମାନେ, ଏଇଟା କିନି ମୁଇଁ କଟ୍ କରି ସାରିଦେଲି। ଆଉ ଇଟା ହୋଲ୍ କରିଦଉଛେଁ କଇଁଚିରେ। ଏନ୍ତା ଟେପ୍ ନେଇଯିବେ ଫ୍ରେଣ୍ଡ ମାନେ। ଦେଖୁନ୍, ମୁଇଁ ଇଟା ସେଲୋ ଟେପ୍ ନେଇଯାଇଛେଁ। ଆପଣଙ୍କର ପାଖେ କିନି ଯେନ୍ତା ଟେପ୍ ଥିବା ହେଲେ ଲଗାବେ। ଆଉ ଫ୍ରେଣ୍ଡ ମାନେ, ଏନ୍ତା ଟେପ୍ ଲଗେଇଦେଲେ ଷ୍ଟ୍ରଙ୍ଗ ହେଇଯାଏସି ଏନ୍ତା ପ୍ୟାକେଟ୍ ମାନ। ଦେଖୁନ୍, ଏନ୍ତା ମୁଇଁ ସବୁଆଡ଼େ ଲଗେଇଦେବି ଟେପ୍। ଏ ପ୍ୟାକେଟ୍‌କେ ପୁରା କଭର୍ କରିଦେମା ଟେପ୍‌ରେ। ଦେଖୁନ୍ ଫ୍ରେଣ୍ଡ ମାନେ, କେତେ ଇଜିରେ ଆମର୍ ଅର୍ଗାନାଇଜ୍ ଗୁଟେ ବନି ଯାଉଛେ। ଦେଖୁନ୍ ଫ୍ରେଣ୍ଡ ମାନେ, ଏଇଟା ସବୁ ମାନେ ଲାଗିଗଲା ଟେପ୍। ଏଇଟା ଆମର୍ ଅର୍ଗାନାଇଜ୍ ଗୁଟେ ବନିଗଲା। ଦେଖୁନ୍ ଫ୍ରେଣ୍ଡ ମାନେ, ଏନ୍ତା ପାନିଆ ରଖମା ହେଲେ ଆମେ ଇଜିରେ ପାଇପାରମା। ଆଉ ଏନ୍ତା ଅର୍ଗାନାଇଜରେ ପେନ୍, କଇଁଚି ମାନ ରଖିଥିମା ହେଲେ ଇଜିରେ ପାଇପାରମା। I Hope ଇ ଟିପ୍ସଟା ଭଲ୍ ଲାଗିଥିବା। ଟିପ୍ସ ନମ୍ବର 2 ଫ୍ରେଣ୍ଡ ମାନେ, ଏଇଟା କିନି ଆମର୍ ବ୍ଲାଉଜକେ ନେଇକରି ଅଛେ। ଆମେ କେତେବେଲେ ପତଲା ହେଇଯାଉଛୁଁ, କେତେବେଲେ ମୋଟା ହେଇଯାଉଛୁଁ ଫ୍ରେଣ୍ଡ ମାନେ। ବେଲେ ପତଲା ହେଇଯାଇଥିଲେ ଆମେ ଯେତେବେଲେ ଶାଢ଼ୀ ପିନ୍ଧସୁଁ, ଆମର୍ ଶାଢ଼ୀ ଭଲ୍ ନି ଦିଶେ ଯଦି ଢିଲା ହେଇଯିବା ବ୍ଲାଉଜ୍ ବେଲେ। ଲେକିନ୍ ଫ୍ରେଣ୍ଡ ମାନେ, ଆମେ ଏନ୍ତା ସେଫ୍ଟି ପିନ୍ ଲଗେଇକରି ଟାଇଟ୍ କରସୁଁ ଆମର୍ ବ୍ଲାଉଜକେ। ଏନ୍ତା କଲେ କିନି, ସେଫ୍ଟି ପିନ୍ ଲଗାଲେ ଆମର୍ ବ୍ଲାଉଜଟା ଭଲ୍ ନି ଦିଶେ ଆଉ ଫାଟି ଯାଏସି ଫ୍ରେଣ୍ଡ ମାନେ। ବେଲେ ଆମେ ସେଫ୍ଟି ପିନ୍‌କେ ଦେଖୁନ୍ ମୁଇଁ କେନ୍ତା ଲଗଉଛେଁ ଯେ ଏନ୍ତା କିନି ଲଗେଇଦେବେ। ଏନ୍ତା ଲଗେଇଦେବେ ହେଲେ କିନି ଫ୍ରେଣ୍ଡ ମାନେ, ଯେତେବେଲେ ଆମେ ଶାଢ଼ୀ ପିନ୍ଧମା, ବ୍ଲାଉଜ୍ ପିନ୍ଧମା ବେଲେ ପୁରା ବଢ଼ିଆ ଦିଶବା। ବହୁତ ହି ବଢ଼ିଆ ଆମର୍ ଶାଢ଼ୀ ବି ଭଲ୍ ଦିଶବା। ଏନ୍ତା ଟିକେ ଟିକେ ଆମେ ମାଇଣ୍ଡ କର୍ମା ହେଲେ କିନି ଫ୍ରେଣ୍ଡ ମାନେ, ଆମର୍ କିଛି କିଛି ମାନେ ଭଲ୍‌ରେ ୟୁଜ୍ କରିପାର୍ମା, ନାଇହେଲେ ଆମର୍ ଜିନିଷ୍ ମାନେ ଖରାପ୍ ହେଇଯାଏସି ଫ୍ରେଣ୍ଡ ମାନେ। ଦେଖୁନ୍ କେତେ ବଢ଼ିଆ ସେଫ୍ଟି ପିନ୍ ଏନ୍ତା ଲଗେଇଦେଲେ କିନି ହୁକ୍‌ଟା ଆମର୍ ପୁରା ଭଲ୍‌ସେ ଲାଗି ଯାଉଛେ। I Hope ଇ ଟିପ୍ସଟା କାମ୍ ଦେଇଥିବା। ଟିପ୍ସ ନମ୍ବର 3 ଫ୍ରେଣ୍ଡ ମାନେ, ଏନ୍ତା ଆମର୍ ରବର ବ୍ୟାଣ୍ଡକେ ନେଇକରି ଅଛେ। ଆମେ ଫ୍ରେଣ୍ଡ ମାନେ ଶାଢ଼ୀ ମ୍ୟାଚିଂ, ଡ୍ରେସ୍ ମ୍ୟାଚିଂ ଖୋଜୁଥିସୁଁ। ଯଦି ଆମର୍ ପାଖେ କିନି ମ୍ୟାଚିଂ ନି ଥିବା ହେଲେ ଆମର୍ ପାଖେ ତ ରବର ବ୍ୟାଣ୍ଡ ମାନେ ଥିସି। ଏନ୍ତା ଚୁଡ଼ି ଗୁଟେ ନେଇଯିବେ ଆଉ ଚୁଡ଼ିରେ ଏନ୍ତା ରବର ବ୍ୟାଣ୍ଡ ଲଗେଇଦେବେ ଫ୍ରେଣ୍ଡ ମାନେ, ପୁରା କେତେ ବଢ଼ିଆ ମାନେ ଆମର୍ ଏଇ ଡ୍ରେସ୍ ମ୍ୟାଚିଂ, ଶାଢ଼ୀ ମ୍ୟାଚିଂ ବନିଯିବା। ଆମକୁ ଖୁଜି ନି ପଡ଼େ। ଏନ୍ତା ରବର ବ୍ୟାଣ୍ଡ ମାନ କିନି ବହୁତ ସାରା ରଖିଥିବେ, ଯେନ୍ଟା ଆମର୍ ମ୍ୟାଚିଂ ହେବା କିନି ହେନ୍ତା ଥି ଆମେ ଏଇ ଚୁଡ଼ି ଥି ରବର ବ୍ୟାଣ୍ଡ ଦେଇକରି ଏନ୍ତା ୟୁଜ୍ କର୍ମା। ଦେଖୁନ୍ ଫ୍ରେଣ୍ଡ ମାନେ, କେତେ ସୁନ୍ଦର ଦିଶୁଛେ। ବିନା ଖର୍ଚ୍ଚାରେ କେତେ ବଢ଼ିଆ ମ୍ୟାଚିଂ ଚୁଡ଼ି ବନେଇ ପାରଲା। I Hope ଇ ଟିପ୍ସଟା ଭଲ୍ ଲାଗିଥିବା ଆପଣମାନଙ୍କୁ। ଟିପ୍ସ ନମ୍ବର 4 ଫ୍ରେଣ୍ଡ ମାନେ, ଦେଖୁନ୍, ଏନ୍ତା ଆମର୍ ଚେନ୍ ଛିଡ଼ି ଯାଇଥିବା ହେଲେ ଫ୍ରେଣ୍ଡ ମାନେ, ଆମେ କାହିଁ ଯିବାର୍ ଥିବା ହେଲେ ଲେଟ୍ ଲାଗ୍ସି ଲଗାବାର୍ କେ ବେଲେ ଫ୍ରେଣ୍ଡ ମାନେ, ଏନ୍ତା ସେଫ୍ଟି ପିନ୍‌ଟେ ନେଇଯିବେ ଆଉ ସେଫ୍ଟି ପିନ୍‌କେ ଏନ୍ତା ଲଗେଇଦେବେ ବେଲେ ଇଜିଲି ଏଇ ଚେନ୍‌ଟା ଲାଗିଯିବା। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଟିପ୍ସ ନମ୍ବର 5 ଫ୍ରେଣ୍ଡ ମାନେ, ଆମେ ମେକଅପ୍ ସାମାନକେ କେନ୍ତା ନେଇକରି ଯିମା। ଦେଖୁନ୍, ଏନ୍ତା ଗୁଟେ ମୁଇଁ ପେନସିଲ୍ ପାଉଚଟେ ନେଇ ଯାଇଛେଁ। ଫେସ୍ ପାଉଡର, ଲିକ୍ୱିଡ ସିନ୍ଦୁର, ପାନିଆ, ଆଇବ୍ରୋ, ଆମର୍ ଲିପଷ୍ଟିକ୍, ନଖ୍ ପାଲିସ୍, ପାଉଡର, ତେଲ୍, Vaseline, aloe vera gel, safety pin, ଚୁଟକି କ୍ଲିପ୍ ମାନ, ରବର ବ୍ୟାଣ୍ଡ, କ୍ଲୋଜର। ଆଉ ଫ୍ରେଣ୍ଡ ମାନେ, ଇ ପାଉଡରରେ ତ ଆଇନା ଅଛେ, ବେଲେ ଆଇନା ଏକ୍ସଟ୍ରା ଧରି ନି ପଡ଼େ। ଫ୍ରେଣ୍ଡ ମାନେ ଦେଖୁନ୍, ପେନସିଲ୍ ପାଉଚରେ କେତେ ବଢ଼ିଆ ପ୍ୟାକିଂ ହେଇଗଲା। ଏଛେନକା ଫ୍ରେଣ୍ଡ ମାନେ, ଆମେ ଭେନିଟିରେ ପ୍ୟାକିଂ କର୍ମା ଆମର୍ ମେକଅପ୍ ସାମାନ। ଆଉ ଦେଖୁନ୍, ଏନ୍ତା ମୋବାଇଲ ଷ୍ଟଲ୍ ଆଉ କେତେ ସାମାନ ଆମେ ଭେନିଟିରେ ରଖିଥିସୁଁ ବେଲେ, ଫ୍ରେଣ୍ଡ ମାନେ, ଏନ୍ତା ଆମେ ପାଉଚରେ ରଖିଥିମା ହେଲେ ଆମକୁ ମେକଅପ୍ ସାମାନ ବାହାର କରବାର୍ ଲାଗି ଇଜି ହେବା, ନେଲେ ଆମେ ଏନ୍ତା ଖୁଜୁଥିମା। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା ଆଉ କାମରେ ଆସିଥିବା। ଟିପ୍ସ ନମ୍ବର 6 ଫ୍ରେଣ୍ଡ ମାନେ, ଇଟା କିନି ମୁଇଁ ଗୁଟେ ଗ୍ରାଇଣ୍ଡର ଜାରଟେ ନେଇଯାଇଛେଁ। ଆମେ ଫ୍ରେଣ୍ଡ ମାନେ, ବିନା ଅଟା ଚକଟି କରି ଆମେ କେନ୍ତା ରୁଟି ବନାମା, ଦେଖୁନ୍ ଭିଡିଓଟା ଲାଷ୍ଟ ତକ୍। ଏନ୍ତା ଗ୍ରାଇଣ୍ଡର ଜାରରେ ଫ୍ରେଣ୍ଡ ମାନେ, ଅଟା ନେଇଯିବେ, ନୁନ୍ ନେଇଯିବେ, ଆଉ ଯେତ୍କି ଆମେ ପାଏନ୍ ଦେବାର୍ କଥା ଫ୍ରେଣ୍ଡ ମାନେ, ହେତ୍କି ପାଏନ୍ ଦେଇଦେମା। ଆମେ ଯେତେବେଲେ ଅଟା ଚିଟକିସୁଁ ଫ୍ରେଣ୍ଡ ମାନେ, ଯେନ୍ ଅନୁସାରେ ନୁନ୍ ପାଏନ୍ ଦେସୁଁ, ହେନ୍ତା କିନି ଦେଇଦେବେ। ଆଉ ଇଟା ତ ମୁଇଁ କମ୍ ବନଉଛେଁ ଫ୍ରେଣ୍ଡ ମାନେ, ଆପଣମାନେ ଜହ ବନାବେ ହେଲେ ଭି ଇଥି ପୁରା ବହୁତ ଇଜି ହେସି। ଦେଖୁନ୍, ଏନ୍ତା ଗ୍ରାଇଣ୍ଡରରେ ମୁଇଁ ଗ୍ରାଇଣ୍ଡର କରିଦେବି। ଆଉ ଇଟା କିନି ଫ୍ରେଣ୍ଡ ମାନେ, ଆମକୁ ଚକଟି ନି ଲାଗେ ଏନ୍ତା ଗ୍ରାଇଣ୍ଡରରେ ଗ୍ରାଇଣ୍ଡର କରିଦେଲେ। ଦେଖୁନ୍ ଫ୍ରେଣ୍ଡ ମାନେ, କେତେ ବଢ଼ିଆ ଗ୍ରାଇଣ୍ଡର କରିଦେଲେ ମିଶି ଯାଉଛେ। ଆମେ ଯଦି ଫ୍ରେଣ୍ଡ ମାନେ, ସବୁଦିନେ ତ ସମାନ ନି ଥାଏ, କେନ୍ ଦିନେ ଆମେ ଯଦି ନି ପାରମା ଚକଟି, ବେଲେ ଜର୍ ତପ୍ କେତେ କଥା ଥିସି, ଲେକିନ୍ ଫ୍ରେଣ୍ଡ ମାନେ, ଏନ୍ତା କରବେ ହେଲେ ଇଜିରେ ଆମର୍ ଅଟାଟା ଚକଟି ହେଇଯିବା। ଦେଖୁନ୍ ଫ୍ରେଣ୍ଡ ମାନେ, ଏଇଟା ଗୁଟେ ମୁଇଁ ଥାଲିରେ ନେଇ ଯାଉଛେଁ। ଆଉ ଆପଣମାନଙ୍କୁ ଦେଖେଇ ଦଉଛେଁ ଫ୍ରେଣ୍ଡ ମାନେ, କେତେ ମାନେ ପୁରା ନରମ ହେଇଯାଇଛେ। ଆମେ ହାତେ ଚକଟିଲେ ଏତ୍କି ନରମ ନି ହୁଏ, ଜଷ୍ଟ ଟିକେ ନ ଚକଟି ଲାଗବା। ଦେଖୁନ୍ ଫ୍ରେଣ୍ଡ ମାନେ, ଏଟା କିନି ମୁଇଁ ଗୋଲ ଗୋଲ ଭି କରି କରି ଦେଖେଇ ଦଉଛେଁ। ଏନ୍ତା ଆମେ ଟିକେ ଟିକେ ଜାନିଥିମା ହେଲେ ଫ୍ରେଣ୍ଡ ମାନେ, ଆମକୁ କାମ୍ କରବାର୍ ଲାଗି ସହଜ୍ ହେବା। ଯଦି ଆମକୁ ଜଲଦି ଜଲଦି ବନାବାର୍ ଅଛେ ରୁଟି ବେଲେ ଭି ଆମେ କିନି ଏନ୍ତା ଗ୍ରାଇଣ୍ଡର କରିକିନି ଆମେ ବନେଇ ପକାମା ଜଲଦି। ଆଉ ଆମର୍ ଦେହେଁ ଭି ଅସୁବିଧା ଥିଲେ, ଆମେ ଚକଟି ନି ପାରଲେ ଫ୍ରେଣ୍ଡ ମାନେ, ଏନ୍ତା ଗ୍ରାଇଣ୍ଡରରେ ଗ୍ରାଇଣ୍ଡର କରି କରି ଆମେ ରୁଟି ବନାମା। କେତେ ସହଜରେ, କେତେ ସିମ୍ପୁଲରେ ଦେଖୁନ୍ ଫ୍ରେଣ୍ଡ ମାନେ, ଅଟା ଚକଟି ହେଇଗଲା। ଆଉ କିନି ଫ୍ରେଣ୍ଡ ମାନେ, ଯେନ୍ ମାନେ ଅଟା ଚକଟି ନି ଜାନତ୍, ଇ ଟିପ୍ସଟା ତାଙ୍କର୍ ଲାଗି ବଢ଼ିଆ ଆଏ, ଆଉ ସେମାନେ ଇଜିରେ ଅଟା ଚକଟି ପାରବେ। ଏନ୍ତା ଗ୍ରାଇଣ୍ଡର ଦ୍ୱାରା ମାନେ ବିନା ହାତ୍ ଲଗେଇ କରି ଅଟା ଚକଟା ହେଇଯିବା। ଆଉ ଫ୍ରେଣ୍ଡ ମାନେ ଦେଖୁନ୍, ଏଇ ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା ହେଲେ ଲାଇକ୍ଟେ କରିଦେବେ ଆଉ ସବସ୍କ୍ରାଇବଟେ କରିଦେବେ। ଆଉ ମୋର୍ ଭିଡିଓଟା ଭଲ୍ ଲାଗିଥିବା ହେଲେ କିନି ଫ୍ରେଣ୍ଡ ମାନେ, କମେଣ୍ଟ ସେକ୍ସନରେ ବତାବେ। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା ଆଉ କାମରେ ଆସିଥିବା।